ନମସ୍କାର ଦର୍ଶକ ବନ୍ଧୁ, ମୁଇଁ ହେଲି ଧାର୍ମିକ ନାଗ, ଆଉ ଆପଣମାନଙ୍କୁ ଆମର ଟେକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲରେ ସ୍ୱାଗତ କରୁଛେଁ। ବହୁତ ବାର ଏନ୍ତା ବି ହେସି କି ଯେନ୍ମାନେ କି ଭିଡ଼ିଓ ଏଡିଟିଂ କାଜେ ବେଶୀ ପ୍ରୋବ୍ଲେମର ଫେସ୍ କରସନ୍। କାରଣ ଇଟା ଏ ଯେ ସେମାନେ ପେଡ୍ ଭର୍ସନର ସଫ୍ଟୱେୟାରକେ ପଇସା ଦେଇକରି ଘିନି ନି ପାରନ୍, କାରଣ ତାର୍ ରେଟ୍ ମାନେ ବେଶୀ ମହେଙ୍ଗା ରହେସି, ଆର୍ ସେ ଜିନିଷ୍ କେ କିଣି ନି ପାରନ୍ ବୋଲିକରି ସେମାନେ ଭିଡ଼ିଓ ଏଡିଟ୍ ବି କରି ନି ପାରନ୍। ୟୁଟ୍ୟୁବର ମାନକେ ବେଶୀ ପ୍ରୋବ୍ଲେମ୍ ହେସି ବିଶେଷ କରି। ତ ମୁଇଁ ଆପଣମାନକେ ଏନ୍ତା ଗୁଟେ ସଫ୍ଟୱେୟାରର ବିଷୟ ଥି କହେବି, ଯେନ୍ ସଫ୍ଟୱେୟାର କି ଆପଣକେ କ୍ରାକ୍ ଭର୍ସନ ମିଲିଯିବା ଆରୁ ବେଶୀ ଇଜି ପ୍ରୋସେସ୍ ବି ଏ ଭିଡ଼ିଓ ଏଡିଟ୍ କାଜେ। ତ ଚାଲୁନ୍ ଦେଖମା ଆମେ ସେ ସଫ୍ଟୱେୟାରର ନାଁ କାଣା ଆରୁ କେନ୍ ସଫ୍ଟୱେୟାର ଏ। ତ ଆପଣମାନକୁ ସେ ସଫ୍ଟୱେୟାର ବିଷୟରେ କିଛି କହେବା ଆଗରୁ ଆପଣମାନକୁ ରିକ୍ୱେଷ୍ଟ କରୁଛେଁ, ଆପଣ ଯଦି ଆମର ଟେକ୍ ସମ୍ବଲପୁରୀ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ୍ ନାଇଁ କରବାରେ, ପ୍ଲିଜ୍ ସବସ୍କ୍ରାଇବ୍ କରନ୍। ହଁ, ତ ଦର୍ଶକ ବନ୍ଧୁ, ଯେନ୍ ସଫ୍ଟୱେୟାରର ନାଁ କହୁଥିଲି, ସେଟା ହେଲା AVS video editor ଏ। ତ ଇ ସଫ୍ଟୱେୟାର ଦ୍ୱାରା ଗୁଟେ ଖାଲି ଭିଡ଼ିଓ ଏଡିଟିଂ କାମ ନି ହୁଏ, ଏଥି ତିନିଟା କାମ ସ୍ପେସିଫିକ୍ ହିସାବେ ଦିଆ ହେଇଛେ। ତ ସେଟା ହେଲା ଭିଡ଼ିଓ ଏଡିଟିଂ, ସ୍କ୍ରିନ୍ କ୍ୟାପଚର ଆଉ ଭିଡ଼ିଓ ରେକର୍ଡର। ତାର୍ ସଙ୍ଗେ ଆମେ ଅଡ଼ିଓ ଭଏସ୍ ଡବିଂ ବି ଇଥି କରିପାରମା। ତ ମୁଇଁ ସଫ୍ଟୱେୟାରଟା ଆପଣମାନକୁ ଦେଖେଇ ଦଉଛେଁ। ମୁଇଁ ଅଲରେଡ଼ି ଇ ସଫ୍ଟୱେୟାରଟା ତ ଯେହେତୁ ଇଟା ତାର୍ ଆଇକନ୍ ଏ, ଇନଷ୍ଟଲ୍ କରି ସାରଲିନ। ତ ଆପଣମାନକେ ମୁଇଁ ଇ ସଫ୍ଟୱେୟାରଟା ଯୋଗେଇ ଦେବି, ଇଟା ଆପଣମାନକୁ ଡିସ୍କ୍ରିପସନରେ ଲିଙ୍କ ଦେଇଦେବି। ତ ଦେଖ, ଇନନ୍ ଅଛେ, କ୍ରାକ୍ ଫୋଲ୍ଡର ବି ଅଛେ, AVS editor ଇଟା ଜିପ୍ ଫାଇଲ୍ ବି ଅଛେ, ହେଲା। ତ ଇ ସେଟଅପ୍ କେ ନେଇକରି ଆପଣ ଯେତେବେଲେ ଇନଷ୍ଟଲ୍ କରିଦେବେ, ଇଟା ମୁଇଁ ଅଲରେଡ଼ି ଦେଖ, କିଛି ତାମ୍ ଝାମ୍ କିଛି କରବାର୍ ନାଇନ, ନେକ୍ସଟ ନେକ୍ସଟ ମାରତେଲ୍ ଯିବେ ବେଲେ ଡାଇରେକ୍ଟ ଇନଷ୍ଟଲ୍ ହେଇଯିବା। ଏଟା ଯେହେତୁ ଅଲରେଡ଼ି ମୋର୍ ଥି ଇନଷ୍ଟଲ୍ ଅଛେ, ତ ଆପଣଙ୍କୁ ଇନଷ୍ଟଲ୍ ପ୍ରୋସେସଟା ମୁଇଁ ନାଇଁ ବତାଏ ହେନା। ଏଟା ଯେହେତୁ ଇନଷ୍ଟଲ୍ ମାରଲେ ବେଲେ ବି ଏଟା ନାଇଁ ହେବାର୍ ଇନଷ୍ଟଲ୍। ତ ଏଟା ଜଷ୍ଟ ଇନଷ୍ଟଲ୍ କରିଦେବେ ଆର୍ ଆପଣ ଏଟାକେ ବନ୍ଦ କରିଦେବେ, ବିଲକୁଲ ଚାଲୁ ନାଇଁ କରବେ, ହେଲା। ଚାଲୁ ନାଇଁ କଲା ପରେ ଏଟା ଆପଣ କାଣା କରବେ କି ଇ AVS video editor କି ଇ ଜିପ୍ ଫାଇଲରେ ବି ଅଛେ, ଏଟା କ୍ରାକ୍ ଯେନ୍ ଫାଇଲ୍ ଅଛେ, ତିନିଟା ଦେଖ, AVS screen capture, AVS video editor, AVS video recorder। ତ ଇ ଜିନିଷ୍ କେ ଭିତରେ ଗୁଟେ ଫାଇଲ୍ ଅଛେ, ଇ ତିନ୍ ତିନିଟା ଫାଇଲ୍ କେ, ବୁଝଲେ କି ନି, ଆପଣ କପି କରି ନେଇକରି ପ୍ରୋଗ୍ରାମ ଫାଇଲରେ ପେଷ୍ଟ କରିଦେବେ। ତ ଆପଣ ପେଷ୍ଟ କେନ୍ ଲଗେ କରବେ, ସେ ଜିନିଷଟା ମୁଇଁ ଆପଣକେ ବତଉଛେଁ। C drive କେ ଯିବେ, C drive ଗଲା ପରେ ପ୍ରୋଗ୍ରାମ ଫାଇଲ୍ କେ ଯିବେ, ହେଲା। ପ୍ରୋଗ୍ରାମ ଫାଇଲ୍ କେ ଗଲା ପରେ ଦେଖ, AVS4U ଅଛେ, AVS4U କେ ଯିବେ। ତେନକେ ଦେଖ, ଇନ ଫୋଲ୍ଡର ଅଛେ, AVS screen capture, ତାପରେ AVS video editor, AVS video recorder। ଇ ସ୍କ୍ରିନ୍ କ୍ୟାପଚର ଥି, ବୁଝଲେ କି ନି, ଇ ଯେନ୍ କ୍ରାକ୍ ଫାଇଲ୍ ଅଛେ, ସରି, ଇଟା ଯେନ୍ଟା ଅଛେ, ଇ ଜିନିଷ୍ କେ ଆପଣମାନେ ଇଥି ପେଷ୍ଟ କରିଦେବେ। ଇଟା ଘିଚି ନେଇ କରି ଏନ୍ତି ରଖିଦେବେ ବେଲେ ପେଷ୍ଟ ହେଇଯିବା, ଆର୍ ରିପ୍ଲେସ୍ କରିଦେବେ। ଆର୍ ଯେନ୍ ଯେନ୍ ଫାଇଲ୍ ଅଛେ ସେଥି ରିପ୍ଲେସ୍ କରିଦେବେ। ରିପ୍ଲେସ୍ କରିଦେଲା ପରେ ଇଟା ଟୋଟାଲ ତିନିଟା ଫାଇଲ୍ କେ ଏନ୍ତି ରିପ୍ଲେସ୍ କରବେ। ଇଟା ପହଲା ତ ସ୍କ୍ରିନ୍ କ୍ୟାପଚର କେ ରିପ୍ଲେସ୍ କରବେ, ତାପରେ ଭିଡ଼ିଓ ଏଡିଟର କେ ରିପ୍ଲେସ୍ କରବେ, ହେଲା। ଭିଡ଼ିଓ ଏଡିଟର ଥି ବି ଅଛେ ଇଟା, ଦେଖି ପକନ୍, ମୁଇଁ ଆପଣକେ ଦେଖି ଦଉଛେଁ। ଭିଡ଼ିଓ ଏଡିଟର ଥି ବି ଇଟା ଦୁଇଟା ଫାଇଲ୍ ଅଛେ, ଦୁଇଟା ଫାଇଲ୍ କେ ନେବେ, ଭିଡ଼ିଓ ଏଡିଟର ଥି ଇଟା ପେଷ୍ଟ କରିଦେବେ, କପି ପେଷ୍ଟ ଇନ ଆଖା କରବାର ଅଛେ, କେନ୍ ଫୋଲ୍ଡର କରବାର ନାଇନ, ହେଲା। ତାପରେ ଭିଡ଼ିଓ ରେକର୍ଡର ଥି କରିଦେବେ। ତ ଭିଡ଼ିଓ ରେକର୍ଡର ଫାଇଲ୍ ତିନିଟା ଫାଇଲ୍ ଅଛେ, ତିନିଟା ଫାଇଲ୍ କେ ନେଇକରି କପି ପେଷ୍ଟ କରିଦେବେ। ତାପରେ ଯେତେବେଲେ ଷ୍ଟାର୍ଟ କରବେ କିନି, ଆପଣଙ୍କର ଭିଡ଼ିଓ ଏଡିଟର ଠିକ୍ ଏନ୍ତା ହିସାବେ ଷ୍ଟାର୍ଟ ହେବା, AVS video editor. ଆର୍ ବଢ଼ିଆ HD version ଏ। ତ ଆପଣମାନେ ପ୍ଲିଜ୍ ଇ ଜିନିଷ୍ କେ ୟୁଜ୍ କରନ୍, ଫ୍ରିରେ ୟୁଜ୍ କରି ପାରବେ, କ୍ରାକ୍ ଭର୍ସନ ଏ। ତ ଦେଖନ୍, ଇନ ଦେଇଛେ, ତିନିଟା ଅପସନ୍ ଦେଇଛେ, ଦେଖନ୍, input file, capture from camera, capture screen। ଏଥି ଫିର୍ ଟ୍ରାଞ୍ଜାକ୍ସନ୍ ମାନେ ବି ତାର୍ ଡିଫଲ୍ଟଟା ଦେଇ ଦେଇଛେ, ଆପଣ ଦେଖି ପାରୁଥିବେ। ତ ଇଦି ଖୁବ୍ ଗୁଡ଼ା ଟ୍ରାଞ୍ଜାକ୍ସନ୍ ଯେନ୍ଟା ଦେଇଛେ, ତାର୍ ଭିଡ଼ିଓ ଇଫେକ୍ଟ ମାନେ ବି ବେଶୀ ଦେଇଛେ ଇତି। ଆପଣ ନିଜେ ଦେଖି ପକନ୍, ହେଲା। ତାପରେ ଟେକ୍ସଟ ଡିଜାଇନ ମାନେ ବି ଭଲ୍ ଭଲ୍ ଟା ଦେଇଛେ, ଆପଣ ଯେନ୍ଟା ବି ୟୁଜ୍ କରବେ ସେଟା କରିପାରବେ। ନେକ୍ସଟ ଭିଡ଼ିଓରେ ଆପଣକେ ହୁଏତ ତାର୍ ୟୁଜ୍ କେନ୍ତା କରି କରାଯାଏସି, ଇଥି କାମ୍ କେନ୍ତା କରି କରାଯାଏସି, ସେ ଜିନିଷ୍ ବତାମା।